ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଶ୍ୱରୀ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା'ଙ୍କର କୃପାରୁ ବହୁତ ବହୁତ ଭଲରେ ଥିବେ। ଆଉ ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଟାଇମ୍ ହେଇଗଲାନ 7:30। ଆଉ ଆଜ୍ 15 ତାରିଖ ଏ, ମେ 15। ତାପରେ ଆଜି ମୁଇଁ ବହୁତ ଦିନ ପରେ ଭିଡ଼ିଓ ବନଉଛେଁ, ଦେଖୁନ୍। ଆଉ ଇଟା ଦେଖ, ଅକ୍ସରକେ ପେଣ୍ଟର ହେଇଛେ ଇଟା, ଏଟା ପେଣ୍ଟିଂ କାମ କରୁଛେ। ଆଉ ନେତିକ୍ ବି ଅଛେ ସାଙ୍ଗେ। ଦୁଇ ଭାଇ ଆଜ୍ ପେଣ୍ଟର କାମ କରୁଛନ୍, ଇଟା ଶିଖୁଛନ୍। କାଣା ବନଉଛ ରେ, କହିଦେ ଟିକେ। ଇଟା ସେ ଲେଖୁଛେ, ଦିଲ୍ ବନେଇ କରି ହେନେ ନାଁ ଲେଖୁଛେ। ବ୍ୟାଗର୍ ନେ ଲେଖସନ୍ ଲେଖେ। ଆଉ ଇଏ ପୁଆ ଗୋ କହନି। ନେତିକ୍, କାଣା ବନଉଛୁ ତୁଇ କହିଦେ, ହାଏ କହିଦେ। ହାଏ ଫ୍ରେଣ୍ଡ କହିଦେ। ସେ ତ ବଢ଼ିଆ ଧୁତି ପିନ୍ଧିଛେ। ଧୁତିଟେ ପିନ୍ଧିଛେ, ଗମଛାଟେ। ଆଉ ଆଜ୍ ବହୁତ ଦିନ ପରେ ମୁଇଁ ଭିଡ଼ିଓ ବନଉଛେଁ। ତ ଠିକ୍ ଅଛି। ଆଉ ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ପତର୍ ଟୁଲା ହଉଛେ। ଇଟା ମୋର୍ ଶାଶ୍ ଟୁଲିକିରି ଆନିଛନ୍। ଆଉ ଆପଣଙ୍କର ଆଡ଼େ ପତର୍ ମିଲୁଛେ କି ନି? ଇଟା ଥରେ ଆନିଛନ୍, ଫେର୍ ଆନବେ। ତ କେତେ ହେବା ଯେ ଦେଖାବି ଆପଣମାନକୁ। ଆଉ ଦେଖ, ଇଟା ଅକ୍ସରର ବେଡସିଟ୍ ସିଲା ହଉଛେ, ଆଉ ଅକ୍ସରକେ ଆମର୍ ହଷ୍ଟେଲ୍ ନେ ଦେମୁ। ତ ଆଜ୍ 15 ତାରିଖ ଏ, ତ ଆମେ 17 ତାରିଖ ଆଡ଼େ ନେଇ ଛାଡ଼ମୁ ତାକେ, 16, ହଁ, 16 ତାରିଖ ନେଇ ଛାଡ଼ମୁ କାଏଲ୍। ତ ଇଟା ମୁଇଁ ତାର୍ ବେଡସିଟ୍ର ସେ ତରା ତରାଟା ଟିକେ ସିଲେଇ ଦଉଥିଲି। ଆଉ ଭଲ୍ ନି ଲାଗବାର୍, ମାନେ କେଭେ ଜୀବନ୍ ଥି ବି ମାନେ ସେ ଅଲଗା ଏତ୍କି ଦିନ୍ ରହିନି, କିନ୍ତୁ ଫାର୍ଷ୍ଟ ଟାଇମ୍ ଯାଉଛେ। କିନ୍ତୁ ତାର୍ ଲାଇଫ୍‌କେ ମାନେ ଭଲ୍ ଯଦି ବନାବାର୍ ଲାଗି ଚାହେଁଲେ, ସେ ଆମର୍ ଇ ଜଙ୍ଗଲ୍ ଗାଁନେ କିଛି ବି ଏନ୍ତା ସୁବିଧା ନି ନା କି ମାନେ ସେ ଟିଉସନ୍ ପଢ଼ିକିରି ଆରାମସେ ପାଠ୍ ପଢ଼ିକିରି ରହିପାରବା। ତ ଯଦି ହଷ୍ଟେଲ୍ ନେ ଦେମୁ ବେଲେ ସେନେ ସେ ଆରାମସେ ପାଠ୍ ପଢ଼ବା, ଖାନା ପିନା ବି ଆରାମସେ କରିକି ଯିବା ଆଏବାର୍ ବି ସୁବିଧା ଭଲ୍ ଅଛେ। ତ ସେଥିର୍ଲାଗି କହିକିରି ଆମେ ଦଉଛୁଁ ମଜବୁର୍ ହେଇକିରି ବି। ବହୁତ୍ ଦୁଃଖ୍ ଲାଗୁଛେ, କିନ୍ତୁ ଫିର୍ ବି କାଁ କରବ, ଦେଇକି ପଡୁଛେ। ତ ଇଟା ସିଲେଇ ଦେଇଛେଁ, ଦେଖୁନ୍, ସିଲେଇ ଦଉଥିଲି। ଦେଖ, ଆମର୍ ବାବୁକେ ଆଜ୍ ନୂଆ ଚପଲ ପିନ୍ଧିଛେ। ଆମର୍ ନେତିକ୍, କେନେ ଚପଲ ଘିନଲୁ ବେଟା, କହିଦେ ତ। ଏ ବେଟା, କେନେ ଚପଲ ଘିନଲୁ ତୁଇ? ଗାଉଁ ଯାଇଥିଲ? ଚପଲ ଘିନି ଯାଇଥିଲ? ଚାଲି ଦେ ତ ଟିକେ ଦେଖବେ। କେନ୍ତା ଚପଲ ଘିନିଛୁ ଯେ ଟିକେ ଦେଖେଇ ଦେ। ହଇ ରେ। ଇ ବାଗୁ, ଇ ବାଗୁ, ଇ ବାଗୁ, ଇ ବାଗୁ, ଇ ବାଗୁ। ଓଃ, ଓଃ, ଓଃ। ଆ ଟିକେ ଚାଲି ଚାଲି। ଆରେ। ଏ ନେତିକ୍। ଆ ଚାଲ୍ ଟିକେ ଚାଲ୍। ଗୋଡ଼ଟା ଟିକେ ଚାଲି ଦେ ଟିକେ, ତୋର୍ ଚପଲ ଦେଖେଇ ଦେ ଟିକେ। ଏ ମା, ଏ ମା। ଆ ଚପଲ ନୂଆଟା ମାଡ଼ିଛୁ ବୋଲେ ଟିକେ ହେନ୍ତା କରୁଛୁ କେଁ? ଆଉ ଇଟା ଅକ୍ସର ଠେଠରି ଖାଇକେ ମନ୍ କରଲା, ତ ବନେଇ ଦିଅ ଗୋ ମା କହେଲା ବେଲେ, ଇଟା ଦେଖ ମୁଇଁ ଛାନିଥିଲି, କେନ୍ତା କରିଦେଲି ଯେ, ପାସରି ଦେଇଛେଁ ନ ହେଦି, ଖୁବ୍ ଦେଇକିରି କରେଇଥି ବେଲେ ହେଟା ହେନ୍ତା ହେଇଗଲା। ତ ହେଟା ଛାଇନ୍ ଦଉଥିଲୁଁ, ତାର୍ ଲାଗି ନେବା କହିକିରି। ଆଉ ଇଟା ଦେଖ, ତାର୍ ସାମାନ ପତର୍ ସବୁ ଗଦେଇ ଦେଇଛେଁ, ନେବା ସେ ହଷ୍ଟେଲକେ ଇଟା। ଆଉ କାଁ କାଣା ନେବୁ କହ ବଏଲେ ଭି କିଛି ନି ନିଆ କହେସି। ତ ମୁଇଁ ଯାହା ହେବା ତାର୍ ଯେତ୍କି ମାନେ ଡେଲି ୟୁଜ୍‌ର ସାମାନ ହେଟା କା ଇଟା ସବୁ ରଖିଦେଇଛେଁ, ଚପଲ ଜୁତା ଯାହା ଅଛି ତାର୍ ସବୁ। ଆଉ ଇଟା ଦେଖ, ଠେଠରି ତାକେ ଛାନି ଦଉଛୁଁ, ନେବା ଯେ। ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଅକ୍ସରକେ ଏଖେନ୍ ନେଇ ଦଉଛୁଁ ହଷ୍ଟେଲ, ତ ଚାଲ ଯିମା। ଶଙ୍କର ବାବୁ ବି ଯାଉଛେ। ନି ଦେଖା ବୋଲସନ୍, ଦିଅ ହେଟା। କାଁ ହେବା? କେନ୍ତି? କାଣା ଘିଚବି? ଭିଡ଼ିଓ ବନଉଛେଁ। ଯୋ ମୋର୍ ବାପା ବି ଆଇଛେ, ଆଉ ଇଟା ଆମର୍ ସାନ୍ ଘରେ ବି ଯଉଛନ୍ ସାଙ୍ଗେ, ଆଉ ଶଙ୍କର ବାବୁ ବି ନେଇ ଛାଡୁଛେ ଅକ୍ସରକେ। ତ ତାର୍ ସାମାନ ପତର ରେଡି ହେଇଗଲାନ, ତ ଯାଉଁ। କହିଦେ ଟିକେ, ହଷ୍ଟେଲ ଯାଉଛୁ, କେନ୍ତା ଲାଗୁଛେ ତତେ? ହେନ୍ତା ଏ ତ। ଆଉ ଇଟା ଦେଖ, ହଷ୍ଟେଲ୍‌କେ ଇଟା ପହଞ୍ଚି ଗଲୁଁ, ତ ମିଟିଂ କରୁଥିଲେ ସିଆଡ଼େ। ତ ଇଟା ଆମେ ଅଫିସ୍ ଆଡ଼େ ଟିକେ ଟାକିଛୁଁ, ସିଆଡ଼େ ନିହା ଯାଉଁ। ତ ଆଉ ଇଟା ଭଏସ୍ ଓଭର୍ ଦେଲା ବେଲେ ବାବୁ ବି ପାସେ ଅଛେ। ତ ଦେଖ ଇଟା। ଆଉ ଇଟା ତାର୍ ହଷ୍ଟେଲ୍ ଭିତରେ, ଏଟା ତାର୍ ବେଡ୍ ଫେଡ୍ ଆମେ ସବୁ ସଜେଇ ସୁଜା ଦେଲୁ। ଆଉ ତାର୍ ସାମାନ ପତର୍ ରଖିଦେଲୁ, ତାକେ ବତେଇଦେଲି କେନ୍ତା କେନ୍ତା କରବୁ କହିକିରି। କାଁଜେ ବୋଇଲେ ସେ ତାର୍ ସାର୍ଟ ପ୍ୟାଣ୍ଟ ବି କେବେ କାଚିନି। ତ ଇଟା ତାର୍ ବେଡ୍ ହେ। ତ ତାର୍ ସାର୍ଟ ପ୍ୟାଣ୍ଟ ଜୀବନ ଥି କାଚି ହିଁ ଜାନିନି, କେନ୍ତା କାଚବା ଯେ କିଏ ଜାନେ, ହେଟା ତ ଟେନସନ୍ ହେ। ଆଉ ବାକି ସବୁ ଜାନସି ନହେଲେ। ବାକି ସବୁ ବୋଇଲେ କାଁ କାମ କରବା, ଖାଲି ତ ପଢ଼ବା। ଖାଲି କାମ କହିଲେ ନିଜର୍ ଖାଲି ପ୍ୟାଣ୍ଟ ସାର୍ଟଟା କାଚିକି ପଢ଼ବା। ଆଉ ଖାଇବା ଗୁଟେ ଟ୍ରେଟା ଧୋଇକେ ଲାଗ୍ବା, କିନ୍ତୁ କରିପାରବା ଲେଖେ ତ ଲାଗୁଛେ। ତ ଇଟା ସେନେ ଥିଲୁ। ଆଉ ସେନେ ଦେଖ, ଇଟା ଦୋସାଲା ବେଡ୍ ବନାଲୁ କି ସେ ଶୁଇଲା ଅଗାଡ଼ି, ସେ ଆମର୍ ଟିଆଁ। ଇଟା ଦୁହି ଭାଇ ଘାଏ ଶୁଇ ଦେଖିଥିଲେ। ଆଉ ଇଟା ଲାଷ୍ଟ ନେ ଫଟୋ ଗୁଟେ ହେଇଯୁଁ ବେଟା ତୋର୍ ସାଙ୍ଗେ, ହଷ୍ଟେଲର ଲାଷ୍ଟ ନେ କହିଲି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଆଜ୍ 17 ତାରିଖ ଆଉ ଅକ୍ସରକେ କାଏଲ୍ ନେଇ ଛାଡ଼ଲୁ ହଷ୍ଟେଲ୍, ତ ସେ ଏଖେନ୍ ନି ନା ବୋଇଲେ ଭଲ୍ ନି ଲାଗବାର୍। ତ ଏକଲା ଏକଲା ଲାଗୁଛେ। ଖାଲି ଆମର୍ ଛୋଟୁ ବାବୁ ଅଛେ, ଖେଚର୍ ବାଚର୍ ଟିକେ ହଉଛେ ଆଉ ଖୁଜୁଛେ ସେ। ଆଉ ମୋର୍ ଦାଦା କାହିଁ ଗଲା କହିକିରି, ହେତିକ୍ ଦାଦା କାହିଁ ଗଲା, କାହିଁ ଗଲା କହୁଛେ। ଆଉ ପଲେଇ ଆଇଲୁ ବେଲେ କାହିଁ ଗଲା, ନିହେଲେ ମୋର୍ ଦାଦାକେ ଡାକ, ଦାଦାକେ ଡାକ କହୁଥିଲା ଆଇଲା ବେଲେ। ତ ଘର୍ ପଲେଇ ଆଇଲୁ, କାଁ କରବ ଆଉ, ଭଲ୍ ନି ଲାଗବାର୍। 10-15 ଦିନ୍ ହେନ୍ତା ଲାଗବା, ତାର୍ ପରେ ହେଇଟା ଅଭ୍ୟାସ୍ ହେବା। ତ ଘରକେ ପଲେଇ ଆଇଲୁ କାନ୍ଦି କାନ୍ଦି ବାଗିରେ, ଖୁବ୍ ଦୁଃଖ୍ ଲାଗଲା। ତ ଆଜିକା ରନ୍ଧା ବଢ଼ା କରିକେ ବି ମନ୍ ନି ଲାଗବାର୍। ତ କାଁ କରବ ଫିର୍ ଭି। ଆମର୍ ଛୋଟୁ ବାବୁ କେନ୍ତା ଖେଚଡ଼୍ ହଉଛେ। ବାବୁ, କାଁ କରୁଛୁ? ସେ ଆଜ୍ ପ୍ୟାଣ୍ଟ ପିନ୍ଧିନି। ହଁ, ତ ପ୍ୟାଣ୍ଟ ପିନ୍ଧିନି ସେ। ଆଉ ଖାଲି ପାଏନ୍ ପକଉଛେ। କୁଆନେ ଯେତ୍କି ପାଏନ୍ ରଖିଥିଲେ ବି ଯାଇକିରି ପକେଇ ଦେସି। ଖେଚଡ଼୍ ହଉଛେ କେତନି କେତେ। ଏ ବୋ, ଦାଦା କାହିଁ ଗଲା କହିଦେ ତ ବେଟା। କାହିଁ ସେ ଦାଦା କହିଦେ ତ। ପାଠ ପଢ଼ି କହିଦେ ଟିକେ ଫ୍ରେଣ୍ଡ ମାନକେ। ପାଠ ପଢ଼ି ଯାଇଛେ ଦାଦା କହିଦେ। ଲଜେଇ ଯାଉଛେ କେଁ? ପ୍ୟାଣ୍ଟ ପିନ୍ଧିନି ବିଲେ ଆଜ୍ କଥା ନି ଲାଗବାର୍। ହେନ୍ତା ଏ। ତ ପ୍ଲିଜ୍ ଆପଣମାନେ ବି ଟିକେ ଭଗବାନକେ ଡାକବେ କି ଭଲସେ ରହିପାରୁ। ମତଲବ କାଣା କି ଭଲସେ ତ ରହେବା, କିନ୍ତୁ ଖୁଜା ଖୁଜି ଯଦି କରଲା ବେଲେ ରହି ନି ପାରେ, ହେଥିର୍ ଲାଗି କହୁଛେଁ। ଆଉ ଆପଣମାନଙ୍କର ସବକର୍ ଆଶୀର୍ବାଦ ଦେବେ, ଭଲସେ ଯେନ୍ତା ରହେବା। ଆଉ ଠିକ୍ ଅଛେ, ଆଜ୍ ଭିଡ଼ିଓଟା ତ ଛୋଟ୍ଟେ ମାନେ ବନେଇଛେଁ, ଆଜ୍ ବେଶୀ ଲମ୍ବା ଭିଡ଼ିଓ ବନେଇନି। ତ ଠିକ୍ ଅଛେ, ଦେଖା ହେମା ନେକ୍ସଟ ଭିଡ଼ିଓରେ। ବାଏ ବାଏ।